ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ। ଆଶା କରୁଛେଁ ଯେ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ, ଫିଟ୍ ଆଣ୍ଡ ଫାଇନ୍ ଥିବେ। ଆମେ ବି ଫିଟ୍ ଆଣ୍ଡ ଫାଇନ୍ ଅଛୁଁ। ତ ଆଜି ଫିର୍ ସେଇ ଗଲା ଭିଡ଼ିଓକେ ମୁଇଁ କଣ୍ଟିନ୍ୟୁ କରୁଛେଁ, ଯେନ୍ଟାକି ଆପଣମାନେ ସକାଲେ ଦେଖିଲେ, ସେଇ ଭିଡ଼ିଓକେ ହିଁ କଣ୍ଟିନ୍ୟୁ କରୁଛେଁ, କାରଣ ବହୁତଟେ ଭିଡ଼ିଓ ଲମ୍ବା ହେଇଯାଇଥିଲା, ସେଥିର୍ଲାଗି ସେ ଭିଡ଼ିଓକେ ହିଁ କଣ୍ଟିନ୍ୟୁ କରୁଛେଁ। ଆର୍ ଇଟା ମୁଇଁ ସକାଲୁ ସକାଲୁ କପଡ଼ା ତ ଛଡ଼ଉଛେଁ, ଯେନ୍ଟାକି ଆପଣମାନେ ବଲଗା ନାଇଁ ଜାନଲା ବାକି ମୁଇଁ ଆପଣମାନଙ୍କୁ ବତଉଛେଁ ଯେ କପଡ଼ା ତ ବି ଛଡ଼ଉଛେଁ ବୋଲିକରି। ଆର୍ ଇଟା ଆୟୁ ଆଇସଛେ, ସରି, ଅଂଶିକା ଆଇସଛେ ପାଏନ୍ ଭରବାର୍ ଲାଗି ବୋତଲରେ। ଆୟୁ ଅଂଶିକା ଦୁଇ ଜଣ ଇଟା ବାହାରେ ଖେଲୁଥିଲେ, ଆର୍ ମୁଇଁ ଇଟା କପଡ଼ା ତ ମାନେ ସବୁ ସଫା କରି ପକଉଥିଲି। ତ ଆଜିର୍ ଭିଡ଼ିଓଟା ଲାଷ୍ଟ ତକ୍ ଦେଖବାର୍ ଲାଗି ନିଶ୍ଚୟ ଚେଷ୍ଟା କରବେ। ଯଦି ଆଜିର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗବା, ତାହେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଲାଇକ୍ କରବେ, ଆର୍ ପ୍ୟାରା ସା ଗୁଟେ କମେଣ୍ଟ କରି କରି ବତାବେ ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ସି। ଯାଣା ବି ଥିବା ଭିଡ଼ିଓରେ ଆପଣମାନେ କମେଣ୍ଟ କରିପାରବେ, କିଛି ଗୁଟେ ସଜେଷ୍ଟ କରିପାରବେ, ଯେନ୍ଟାକି ଯେନ୍ ଉପରେ ଭିଡ଼ିଓ ବନାଲେ ଆପଣମାନେ ଦେଖବାର୍ ଲାଗି ପସନ୍ଦ କରୁଛନ୍, ସେ ଉପରେ ମୁଇଁ ଭିଡ଼ିଓ ବନାବାର୍ ଲାଗି ଚେଷ୍ଟା କରମି। ତ ଆପଣମାନେ ଯଦି ଆଇଡ଼ିଆ କିଛି ନାଇଁ ଦେବେ ବୋଇଲେ ସେଇ ଘରର୍ କାମ୍ କବାର୍ କେତେ ହେଲେ ଦେଖାମି? ତ ଆପଣମାନେ କେନ୍ତା ଭିଡ଼ିଓ ଦେଖବାର୍ ଲାଗି ପସନ୍ଦ କରସନ୍, କାଣା କଲେ ଭଲ୍ ଲାଗ୍ବା, ସେଇ ଉପରେ ମତେ ସଜେଷ୍ଟ କରବେ। ଯେନ୍ଟାକି କେତେ ଜଣ ମତେ କହିଥିଲେ ମେକଅପ୍ ଭିଡ଼ିଓ ବନାବ, ଯେନ୍ଟାକି ମୁଇଁ ବନାଲି ଆରୁ ଆପଣମାନେ ବହୁତ ଭଲ୍ ପାଇବା ଦେଲେ ସେତି। ତ ସେନ୍ତା ଆପଣମାନେ କମେଣ୍ଟ କରବେ, ସଜେଷ୍ଟ କରବେ। ତ ଇଟା କିନି ଆୟୁ ଏତେ ବଡ଼ ହେଲାନା ଦେଖ, ଆର୍ ସେ କିନି ଖଟେ ନା ସୁସୁ କରୁଛେ ଭାବ। ସବୁଦିନ ନାଇଁ କରେ ବୋଲ ତ, କେବେ କେବେ ଯେନ୍ଟାକି ସପନ ଦେଖିଲେ ନାଇଁ କେଁ, ଆମେ ବାହାରକେ ଯାଇସୁଁ ସୁସୁ କରି, ଆରୁ ସେନ୍ତା ବାଗି ସପନ ଦେଖିଲେ କିନି ସେ ଖଟେ ସୁସୁ କରିଦେସି। ତ କେବେ କାଲେ ବୋଲ ତ, ସବୁଦିନ ନାଇଁ। ତ ଏତେ ବଡ଼ ହେଲାନା ଫିର୍ ବି କେଁ କରବ? ତ ତାହା ସେନ୍ତା ଆଦତ୍ ନାଇଁ ସେ, ଲେକିନ୍ ଫିର୍ ବି କେବେ କେବେ ହେଇଯାଏସି, ସମକର୍ ହେଇଯାଏସି। ଆମର୍ ହେଲେ କାଣା କେବେ କେବେ କାଣା ଭୁଲ୍ ନାଇଁ ହୁଏ କେଁ କହ? ତ ସେଥିର୍ଲାଗି କିନି ସବୁ କପଡ଼ା ଲତାକେ ଫେର୍ ସଫା କରବାର୍ ପଡୁଛେ। ଦେଖୁଛ କିନି, ମାନେ ନାଇଁ କହନା, ଅଣ୍ଟା ଦରଦ୍ ହେଇଗଲା ଆଜି ପୁରା। ସକାଲୁ ତ ଉଠଲା ବେଲେ ଆପଣମାନେ ଦେଖିଲେ ଗଲା ଭିଡ଼ିଓରେ ମୁଇଁ କେତେଟି କାମ୍ କରିଥିଲି। ଫେର୍ ସେନୁ ବି ଇଟା ଫେର୍ ଚାଲିଛେ। ତ ବେଡସିଟ୍, କଥଲି ମାନେ ସବକେ ସଫା। ଆରେ ମା, ଯେନ୍ ପତ୍ରେ କାଚୁଛେ ଯେ କିନି କାଚବାଟା ଦେଖିକରି ମତେ ହସା ଲାଗୁଛେ, କହନି ନା। ତ ଆଜ୍ କିନି ପୁରା ବାଏରି ବାଗି ହେଇଯାଇଛେ, ମୁଇଁ ଛିତିର୍ ଛାତର୍ ହେଇଯାଇଛେ। କେଁ କରବ, ଯେତେଟେ କାମ୍ କିନି ମୁଇଁ ଆଜ୍ କୁରି ରାପି ହେବାର୍ ଲାଗି ମତେ ଟାଇମ୍ ନାଇଁ ମିଲବାର୍। ପୁରା କେତେବେଲେ ଖାଲି କାମ୍ ସରସି ବେଲିକେ ବାଗି ଲାଗ୍ସି। କେଁ କରବ, ସେ କାଣା କିନି ନଦୀର୍ ପେନ୍ ଆଏସି, ନଦୀର୍ ପେନ୍ ଆସ୍ଲା ବେଲେକେ କିନି, ପହେଲା ପାଏନ୍ ଯେତେବେଲେ ଜଲ୍ଦି ଜଲ୍ଦି ଆଏସି, ସେତେବେଲେକେ କପଡ଼ା ତା ଟିକେ ଛଡ଼େଇ ପକାବ କି ଯାଣା ବି କାମ୍ ଥିବା ଟିକେ ସାରିଦେବ ବେଲେ ଭଲ୍ ଲାଗ୍ସି। ଆର୍ ପଛେ ଧୀରେ ଧୀରେ ଯେତେବେଲେ ପାଏନ୍ ଆସ୍ବା କିନି, କପଡ଼ା ଛଡ଼ାବାର୍ ବେଲକେ ପୁରା ପାଏନ୍ ସରିଯିବା, ଆରୁ କପଡ଼ା ଅଖଲାଲା ବେଲକେ ବି ପାଏନ୍ ଚପ୍ ଚପ୍ ନାଇଁ ଆସ୍ଲେ କିନି ଅଖଲାବାର୍ ଲାଗି ବି ଭଲ୍ ନାଇଁ ଲାଗେ କହ କିନି। ତ ହେଥିର୍ ଲାଗି ସବୁ କିଛି ମୁଇଁ ଜଲ୍ଦି ସେ ସଫା କରିଦେସି। ବାକି ଯେନ୍ କାମ୍ ବି ଥାଉ, ବରଂ ଖୁରିଗିନା ମାଞ୍ଜବାଟା ବି ଥିବା ପଛେ, ଆର୍ ଯଦି କେନ୍ ଦିନ ଧରିନିଅ ମୁଇଁ ଲେଟ୍କେ ଉଠଲି, ତ ଖୁରିଗିନା ଯେନ୍ ରାତିର୍ ଖାଇଲାଟା ଆମେ ରାତି ନାଇଁ ମାଞ୍ଜୁ, କପା ବେର୍ ଅଛେ କିନି ପାଖେ, ହେଥିର୍ ଲାଗି ଡର୍ ଲାଗ୍ସି। ପଛଆଡ଼ୁ କେଁ କରସ, ସାପ୍ କି ବେଛୁ ଗୁଟେ ଆସିକରି ଟୁଟ୍ କରି ଚବେଇ ଦେଇକରି ପଲେଇଗଲେ, ହେଥିର୍ ଲାଗି ମତେ ଡର୍ ଲାଗ୍ସି। ତ ରାତି ବି ଖାଲି ମୁଇଁ ନାଇଁ ମାଞ୍ଜେ ବୋଲ ତ। ଆରୁ ଇନ ସେନ ମତେ ପାଏନ୍ ପକାବାକେ କି ଏନ୍ତା ଲିତା କଟା ପକାବାକେ କି ଖୁର୍ନା ମାଞ୍ଜବାକେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ମୁଇଁ ସକାଲେ ମାଞ୍ଜସି। କେବେ କେବେ କିନି ଉଠବାକେ ଯଦି ମତେ ଲେଟ୍ ହେଇଯିବା, ପାଏନ୍ ଆସି ଯାଇଥିବା ନା ବେଲକେ କିନି ମୁଇଁ ଖୁରିନା ପଛେ ନାଇଁ ମାଞ୍ଜେ, ମାଞ୍ଜି କରି ଗାଧସି, ହେଲେ ପଛେ ମାଞ୍ଜସି। ତ କପଡ଼ା ତା ପହେଲା ଛଡ଼େଇ ଛୁଡ଼ା ପକାସି, ପଛେ ଯାଇକରି ମାଞ୍ଜସି। ତ ମୁଇଁ ଝଟପଟ ସେ କାମ୍ ସାରସି ଆର୍ ଗାଧି ପକାସି। ଆଜି ସ୍କୁଲ ଯିବାର ଅଛେ ଆୟୁକେ ନାଁ ଲେଖାବାର୍ ଲାଗି, ତ ସେଥିର୍ ଲାଗି ଜଲ୍ଦି ସାରିଦେସି। ହେ ଫ୍ରେଣ୍ଡସ୍, ଆମେ ଏବେ ଯାଉଛୁଁ କେନିକେ ପିଲେ? ଆଜ୍ ନାଁ ଲେଖେଇ ଯାଉଛୁଁ ଆମେ ସ୍କୁଲ। ଆମର୍ ପୁଅ ଆର୍ ବହ ନେ ରେ, ଦୁଇଟା 15-15 ଦିନ ଆଗେ ପଛେ ହେଇଥିଲେ, ଆର୍ ଦୁଇଟାକେ ଏକା ସାଙ୍ଗେ ଫେର୍ ସ୍କୁଲ ପଠଉଛୁଁ, ବିହା ଫେର୍ ଏକା ସାଙ୍ଗେ କରିଦେମୁ। ଗଲା ଫୁରସତ୍, ହଁ। ଆଜ୍ ପହେଲା କରି ଯିବା ଆମର୍ ଆୟୁ ସ୍କୁଲ। କେତେ ବର୍ଷ ହେଲା ରେ ଆୟୁ? 7। 7 ବର୍ଷ ହେଲା ଯେ ଲକଡାଉନ ଭିତରେ କେତେ 3 ବର୍ଷ ହେଲା ନା ବାଗି ଲାଗ୍ସି। ଲକଡାଉନ ଥି ନାଇଁ ପଢ଼ି ଯିବା ନା ମରି। ଆଜ୍ ଯିବା ବୁଆ ମୋର୍ ପିଲା ପାଠ ପଢ଼ି। ନା ଗୋ ପିଲା? ହଏ। କେତେ ପଢ଼ବୁ ବେଟା? 1। 1 ପଢ଼ବୁ? 1 ପଢ଼ବୁ ଯେ ଖୁବ୍ ପାଠ ପଢ଼ବୁ କି କମ୍ ପାଠ ପଢ଼ବୁ? ଖୁବ୍। କଲେକ୍ଟର ପାଠ ପଢ଼ଲା କି? ବୁଆ ଗୋ। ଦେଖୁଛ କେତେ ବୋତରେ ପାଠ ପଢ଼ମି ବୋଲଛେ ଯେ। ନାଇଁ ପଢ଼ଲେ ସିନା ଛତି ଛୁଟ ତେଲ୍ ପିଟମି ନା। ଆସ୍ଲୁଁ ଆମର୍ ଗାଁର୍ ସ୍କୁଲ, ସରକାରୀ ବିଦ୍ୟାଲୟ ଲିଆଡ଼। ଆରୁ ଇ ସାଇଡ୍‌ରେ କାଁ କାଁ କ୍ଲାସ୍ ମାନେ ଅଛେ, ମୁଇଁ ନାଇଁ ଜାନେ। ଆର୍ ସୋ ଗଛ୍ ମାନେ ଦେଖୁଛ କେତେ କେତେ ବଡ଼୍ ହେଇଯାଇଛେ, କମ୍ ସେ କମ୍ କାଟବାର୍ କଥା ବି ହେ କି ନି କହନ୍। ଯେନ୍ ଛୁଆମାନକେ ପାଏନ୍ ଦିଏ କରୁଛନ୍, ନାଇଁ ଦିଏ କରାବାର୍ କଥା। ଇନ ଯେନ୍ ରାନ୍ଧନୀ ମାନେ ଆଏସନ୍, ସେମାନକେ ଦିଏ କରାବାର୍ କଥା। ରାନ୍ଧନୀ ମାନେ ଆସୁଛନ୍ କି ନାଇଁ ଯେ କହ କିନି, ଛୁଆମାନେ ତାକର୍ ପାଠ୍ ଛାଡ଼ି କରି ଫେର୍ ଦଉଛନ୍ ଇନ। ଛାଡ଼ନ୍ ସେ କଥା। ତ ଚାଲନ୍ ଫେର୍ ଯିମା ଅଫିସ୍ ଭିତରକେ ଆରୁ ଭେଟ୍ମା କାଣା କହୁଛନ୍ କାଣା ନାଇଁ ଆଜ୍ଞା। ଆରୁ ନା ଆଡମିସନ୍ ହେବା ନା ନାଇଁ ହୁଏ, କାଣା ସବୁ ବୁଝୁଛେଁ। ଆରୁ ତାପରେ ଆପଣମାନଙ୍କୁ ବତଉଛେଁ ଯେ କାଣା ହେଲା କାଣା ନାଇଁ, ଆୟୁର ଆଡମିସନ୍ ହେଲା କି ନାଇଁ ଯେ ସବୁ ବତାମି। ତ ଚାଲନ୍ ଫେର୍ କଥା ହେଇ ସାରସି। ସ୍କୁଲରେ ନାଁ ଲେଖା ବି ବଡ଼ା ଭିଡ଼ ନାଇଁ ବୋଲଛନ୍, ଏପ୍ରିଲ ଆଡ଼କୁ ଲେଖାମୁ, ଅନଲାଇନ୍ କରବାର୍ ପଡ଼ବା ବୋଲଛନ୍। ତ ଛୁଆମାନକେ ଖାଲି ସ୍କୁଲ ପଠେଇଦେବ, ଆସୁଥିବେ, ପିଲାମାନଙ୍କ ସାଙ୍ଗେ ମିଶିବେ ବୋଲଛନ୍। ତ ଚାଲନ୍ ଏମାନକେ ବଟେଇ ବୁଟା ଦେମୁ। ଆସବ ନା ବେଟା, ହାଁ? ଏ ମା, ଚକୋଲେଟ୍ ଦେ। ହଁ, ଦୁକାନ ନିକେ ଆସଲେ ଚକୋଲେଟ୍ ମନ ଲାଗ୍ସି କେଁ? ଚକୋଲେଟ୍। ଆସ୍ମା ନା। ଏବେ ଆସବୁ ଦୁକାନ ଯେ ତ ଘିନି କରି ଯିବୁ। ଏ ସ୍କୁଲ ବୋଲଛେଁ, ଦୁକାନ ବୋଲଛେଁ, ସ୍କୁଲ ଆସବୁ। ଏ ନାଇଁ ତୁଲ, ନାଇଁ ତୁଲ, ଗୁଏଲ ଦେସନ୍। ହଏ, ଏବେ ଏ ଅର୍ଚିତା, ଏବେ ବହି ବସ୍ତା ଧରି କରି ପଢ଼ି ଆସବ ନା, ହାଁ? ମୁଇଁ ତ ହେଟା ନେଇ ହେଲେ ଆନୁ ରେ, ଆମ ବାବୁ ଲାଗି ନେଇ ହେଲେ ଆନୁ। ଭେ ବୋଲବୁ, ନାହେଲେ ଦଦା ବୋଲବୁ, ହେଲା। ରାଖୀ ବାନ୍ଧବୁ ରେ, ରାଖୀ ବାନ୍ଧବୁ। ରାଖୀ ବାନ୍ଧବୁ ପଛେ, ନେଇ ଆନୁ। ଗୁଟେ ବର୍ଷ ରାଖୀ ବାନ୍ଧବୁ ଆର୍ ଛାଣି ଦେବୁ। ହେଇଗଲା। ତମାମ। ସ୍କୁଲରୁ ଆସ୍ଲୁଁ କି ଝଟପଟ ସେ ଭାବଲି ରାନ୍ଧି ପକାସିଁ। ଭାତ୍ ଖାଲି ଗାଲି ଦେଇକରି ଯାଇଥିଲି, ଯେନ୍ଟାକି ମୁଇଁ ଗଞ୍ଜରେ ଡେରି ଦେଇଥିନି ବଲ ତ ନାଇଁ ଚଡ଼ଚଡ଼ିଥିଲି। ଆରୁ ସେ ସାଙ୍ଗେ ଫେର୍ ତୁନ୍ ବି ରାନ୍ଧବାର୍ ଅଛି, ତ ସେଥିର୍ଲାଗି ତୁନ୍ ଫେର୍ ରାନ୍ଧଲେ କିନି। ଦେଖ, ଆଲୁ ଆର୍ ମୁନଗା ଭାଜବାକେ ଟିକେ ପଡ଼୍ସି, 10-15 ମିନିଟ୍, 20 ମିନିଟ୍ ତକ୍ ନାଇଁ ଭାଜଲେ କିନି ଭଲ୍ ନାଇଁ ଲାଗେ, ତାର୍ ଟେଷ୍ଟ ହି ନାଇଁ ଆସେ। ତ ହେଥିର୍ ଲାଗି ଟିକେ ଭାଜି ଭୁଜା କରି ରାନ୍ଧବାର୍ ପଡ଼ବା କିନି, ତ ହେଥିର୍ ଲାଗି ଟିକେ ତନ୍ଦରା ହଉଛେ। ଆଉ ଇନ କିନି ମୁଇଁ ମହୁ ରସ୍ ଘିନିଥିଲି, ତ ସେ ଡବାରେ ଭରମି ବୋଲିଥିନି, ତ ସେ ଡବା ଟିକେ ମଇଲା ଲାଗ୍ଲା, ସେଥିର୍ ଲାଗି ଫେର୍ ଫ୍ରେଶ୍ ଗୁଟେ ନୂଆ ଡବା ଆନିଗଲି। ଆର୍ ଇଟା କିନି ଦୁଇଟା ପ୍ୟାକେଟ୍‌କେ 200 ଟଙ୍କା ଦେଇଥିଲେ, ମାନେ ଅଧା ଅଧା କେଜିର ଦୁଇଟା ପ୍ୟାକେଟ୍। କେ ଜାନିବ କେତେ ଟଙ୍କା ପଡ଼୍ସି ଯେ ମୁଇଁ ବି ନି ଜାନେ। ଯେନ୍ ବତରେ ଗୁଏଁଟ୍ ଦିଆ ହେଇଛି ନି କେଁ, ଭଲେ ସେ ମହୁ ନିସି ଆର୍ କାଣା ଆସି ବାଗି ଖୁଲୁଛି ବି ନି। ସୁନାକେ ଲୋକ୍ ଏତ୍କି ଗୁଏଁଟ୍ ଦେଇକରି ନାଇଁ ରଖିଥିବେ ନା, ମହୁକେ ଯେତେ ଗୁଏଁଟ୍ ଦେଇକରି ରଖା ହେଇଛି। ଛାନି କରି ରଖିଦେସି ପାରେସି। ପିଓର ମହୁ ଏ କି କେନ୍ତା ମହୁ ଏ ଯେ ବୁଆ? କାଟଲେ ଯେ କାମ ଦେଲା। ଆୟୁ ମା, କଇଁଚି ଗୁଟେ ଆନ୍। ଅଠା ବାଗି ଅଛି ରେ, କେନ୍ତାଟା ଯେ। ରିଅଲ୍ ମହୁ ନାଇସି ତ। ବେଲେ ନକଲି ମହୁ ନିସି ତ। ମୋର୍ ତ ମହୁ ରସ୍ ଘିନବା ହେନ୍ତା କିଛି ଇରାଦା ନାଇଁ ଥିଲା, କେଁ ହେଲେ କର୍ମୁ ମହୁ ରସ୍ କେ ଏବେ କହ କି ନି। ତ ସେ ନାନୀ କହେଲା ଘିନି ପକୋ ରେ ବୋଲିକରି କହେଲା, ତ ହେଟା ହଁ ଚାଲ୍ ହେନ୍ତା ହେଲେ ବୋଲି ଘିନି ପକାଲୁ। ଲେକିନ୍ ଅଧା ଅଧା କେଜିରୁ ଟିକେ ଜଷ୍ଟ ଅଧିକା ଅଛେ, ବସ୍ 100 ଗ୍ରାମ୍ ଟିକେ ଅଧିକା ହେବା ଆରୁ କମ୍ ନାଇଁ ହୁଏ ବୋଲ ତ ମୁଇଁ, ବେଲେ ଓଜନ୍ ହିସାବରେ ଜାନି ହେଇଯାଏସି। ଯେତେ ଲୋକ୍ ସବୁଦିନ୍ ଘିନଲେ ବି କିନି ଆମେ ଯେନ୍ ସବୁଦିନ୍ ବିକୁଛୁଁ କିନି ସେ ହିସାବରେ ଜାନି ହେଇଯାଏସି। ତ ଇନ ଡବାରେ ମୁଇଁ ଭରିଦେଲି, ଆରୁ ସେ ବାଟେ ଆୟୁ ଜଗିଛେ ଯେ କେତେବେଲେ ମା ମହୁ ରସ୍ ଟିକେ ଦେବା ଆର୍ ମୁଇଁ ଟିକେ ଖାଇମି ବୋଲିକରି। ତ ଆୟୁକେ କହେଲି ଯେ ଟିକେ ଅଟକି ପକା, ମୁଇଁ ଇଟା ଛାନି ପକାସି, ତାର୍ ପରେ ଯାଇକରି ତୁଇ ଖାଇବୁ ବୋଇଲି। ତ ସେ କିନି ହେଟା ଯାଇଥିଲା ଗିନା ଆନି ବୋଧେ, ଆର୍ ଗିନାଟେ ଆନିକରି ଆସିଲା, ମତେ ଇଥି ଦେବୁ ବୋଲିକରି କହୁଥିଲା। ତ ହଁ, ହେନ୍ତା ହେଲେ ର ଟିକେ ମୁଇଁ ସାରସି ବୋଲି। ତାହାକେ ମହୁରସ୍ ପସନ୍ଦ। ଆରୁ ଦେଖ, ମୁଇଁ ଯେତେବେଲେ ଛୋଟ୍ ଥିଲା କିନି, ଆଜି ମହୁରସ୍‌ର କଥା, ମହୁରସ୍ ଦେଖଲା କେ ସୋର୍ ଆସ୍ଲା। ଯେତେବେଲେ ଛୋଟ୍‌ଟେ ଥିଲା କିନି, ତାର୍ ଜିଭ୍‌ରେ କିନି ମୁଇଁ ଗରମଟା ଖାଇଦେଲି ଯେ ତାର୍ ଜିଭ୍‌ରେ ସର୍ ପଡ଼ି ଯାଇଥିଲା। ତାକେ ମହୁରସ୍ ଟିକେ ଯେନ୍ତା ଚଟେଇ ଦେନୁ କିନି, ସେନ୍ତା କିନି ପୁରା ବାତି କରିଦେଲା ଯେତେ ଟିକେ ପୁରା ଅଗ ଯେ କହନେ ନା। ହେଲେ ଏବେ କେତେ ପସନ୍ଦ ତାହାକେ, ଯେତେ ମୁଇଁ ଆଘ ବି 1 କେଜି ଘିନିଥିଲି, ସେଟା ବି ସେ ହିଁ ଖାଇ ଖାଇ ସାରଲା। କେଁ କରବ, ଏବେ ଛୋଟ୍ ବେଲର୍ ଆର୍ ବଡ଼୍ ବେଲର୍ କେତେ ଡିଫରେନ୍ସ ଥିସି ନା। ତ ଇନ ରାନ୍ଧମି ଏବେ ମୁଇଁ ମୁନଗା ଆଲୁ ଚଣା ତରକାରୀ। ଆର୍ ସେଟା ରେସିପି ବି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରମି, ଯେନ୍ଟା କି ଆପଣମାନେ ଭଲଗା ନାଇଁ ଜାନଲା ବାଗେ ମୁଇଁ ରେସିପି ବି ସେୟାର କରସି। ହେଲେ କେଁ କରବ, ସେୟାର କରବାକେ ତ ପଡ଼ସି, ନାହେଲେ ଭିଡିଓ କେନ୍ ବାଟୁ ଲମ୍ବା ଘିଚମି କହନ୍ କିନି? ତ ହେଥିର୍ ଲାଗି ବୋଲିକରି। ଆରୁ ମୋର୍ ଭିଡିଓ ଟିକେ ଭ୍ୟୁ କମି ଯାଉଛେ, ପ୍ଲିଜ୍ ଆପଣମାନେ ଟିକେ ସପୋର୍ଟ କରନ୍, ଟିକେ ଟିକେ ଭିଡିଓକେ ଦେଖନ୍। ଯଦି ଆପଣମାନେ ସପୋର୍ଟ ନାଇଁ କରବେ ବୋଲେ ମୁଇଁ କାଁ କରମି କହନ୍? ତ ହେଥିର୍ ଲାଗି ଟିକେ ସପୋର୍ଟ କରନ୍। ଆର୍ ମୋର୍ ଭ୍ୟୁ ଟିକେ କମି ଯାଉଛେ, ବହୁତ କମି ଯାଉଛେ ବୋଲ ତ। ତ ହେଥିର୍ ଲାଗି ଟିକେ ଟିକେ ଦେଖନ୍ ନୁ ଦେଖନ୍। ତ ଇନ ମସଲାକେ ମୁଇଁ କଷିଦେଲି, ତାର୍ ପରେ ଦେଇଦେଲି ହଲ୍ଦି ପାଉଡର। ହଲ୍ଦି ପାଉଡର ଦେଇଦେଲେ କି ସାଙ୍ଗେ ସାଙ୍ଗ୍ ପୁରା ମସଲା ପୁରା ଲାଲ୍ ଜର୍ ଜର୍ ହେଇଯାଏସି, ପୁରା ପୁଡ଼ି ଗଲା ବାଗି। ତ ସେନ ମୁଇଁ ଦେଇଦେନି ପାତଲ୍ ଘଣ୍ଟା ଆର୍ ଗ୍ୟାସ୍କେ ଟିକେ ସ୍ଲୋ କରିଦେଲି। ସେନ ଦେବି ନୁନ୍ ଆର୍ ପାତଲ୍ ଘଣ୍ଟାକେ ଇନ ସିଝବାର୍ ଲାଗି ଛାଡ଼ିଦେମି, ଯେନ୍ତା କି ଲଦ୍ ଲଦା ହେଇକରି ସିଝିଯିବା ସେ ପାତଲ୍ ଘଣ୍ଟା। ତ ଇନ ଦେଖନ୍, ସିଝି ଗଲା ନା ପାତଲ୍ ଘଣ୍ଟା। ଆରୁ ଇନ କିନି ଯେନ୍ଟା ଟିକେ ଅଛେ ସବୁକେ ଖେଚି ଖେଚି କରିକିନି ସବୁକେ ବିଲେଇ ଦେମି ପାତଲ୍ ଘଣ୍ଟାକେ, ଛେଞ୍ଚି ଛେଞ୍ଚି କରି ବୋଲ ତ। ଆର୍ ପାତଲ୍ ଘଣ୍ଟା ବିଲଲା ପରେ ଇନ କିନି ମୁଇଁ ଆଲୁକେ ଆର୍ ମୁନଗାକେ ବସ୍ ଦେମି। ବେଲେ ଦେଖ, ଚଣା ବି ଦେତି, ହେଲେ ଚଣାକେ ତ ମୁଇଁ ଆଗରୁ ସିଝେଇ ଦେଇଛେଁ, ସେଥିର୍ ଲାଗି ଚଣାକେ ନାଇଁ ଦିଏଁ। ବସ୍ ଆଲୁକେ ଆର୍ ମୁନଗାକେ ବାଛି ବାଛି କରି ଦେମି, ଯେନୁ କି ଆଲୁ ଆର୍ ମୁନଗା ଭଲ୍ ଭାବରେ କଷି ହେବା। ଆରୁ ଯେତେ ବେଶୀ କଷବ ନାଇଁ କି ଆଲୁ ମୁନଗାକେ, ହେତେ ଅଧିକା ଟେଷ୍ଟ ଆଏସି ଆର୍ ହେତେ ଅଧିକା ସୁଆଦ୍ ଲାଗ୍ସି। ତ ସେଥିର୍ ଲାଗି ମୁଇଁ କଷି କଷି କରି ରାନ୍ଧସି, ମାନେ ଭାଜସି ଯେ, ଭାଜସି ଯେ, ଭାଜସି ଯେ, ଭାଜସି ଯେ, ଗଲା ଯାକେ ଯେତେ ଭାଜି ପକାସି। ତ ଚାଲନ୍ ଫେର୍ ଦେବ୍ ବି ଆସ୍ଲେ ଦେଖମା ସେ କାଣା ଆନିଛନ୍। ତ ଦେବ୍ ଆସ୍ଲା ପରେ କିନି ମୁଇଁ ଇଟା ବୁଚକା ପେଣାକେ ଫାପରୁଛେଁ, କାଣା ସବୁ ଆନିଛନ୍ ବୋଲିକରି। ଦେଖୁଛନ୍ କିନି, ମାନେ ସେ ଚୁଟି ମୂଷା ଯେନ୍ତା ଖୁଦି ପକାସିନି ସେଟା, ଆରୁ କାଣା ନାଇଁ ମିଲୁଛେ, କାଣା ନାଇଁ ମିଲୁଛେ ବୋଲିକରି ଇଟା ମୁହଁକେ ଫୁଲେ ଫୁଲେ କରି କରିଥିନି, ତ ମିଲିଗଲା ଇନ ବହଲ୍ ଶାଗ୍ ଆର୍ ଅଙ୍ଗୁର୍। ତ ଅଙ୍ଗୁର୍ ଇଟା ଆନିଛନ୍ କେତେଟେ, ବହଲ୍ ଶାଗ୍ ପଡ଼ିଗଲା। ବେଲେ ମୁଇଁ ଗୁଏଲ୍ ଦେବି ନା ବୋଲିଥିଲି, ଲେକିନ୍ ଗୁଏଲ୍ ଗୁଲା ନାଇଁ ଦି ବୋଲ ତ। ତ ଇନ ଦେଖନ୍, ଅଙ୍ଗୁର୍ ଆନିଛନ୍ ଆର୍ ବହଲ୍ ଶାଗ୍। ବହଲ୍ ଶାଗ୍ ରେସିପିଟା ବି ଆପଣମାନଙ୍କୁ ନେକ୍ସଟ ଭିଡିଓରେ ମିଲବା। ତ ଦେଖବାର୍ ଲାଗି ନାଇଁ ପାସରିବେ ନେକ୍ସଟ ଭିଡିଓ ବି। ଦେଖୁଛ, ଦେଖୁଛ? କାଁ ହେଲା? ଖାଲି ପୁରାବା, ଯାକେ ହଉନି ହବାକେ ମୋର୍ ନି ପୁରା ହିତା। ବସ। ଖାଇମି ବୋଲେ ଯେ ବଚମି ଜାନିଛ? ନାଇଁ ଖାଇଲେ ବଚମି କେଁ? ଓ, ନି ଖାଇବାର ନା ହେ? ହେଥିଲେ ଖାଉଛେଁ ହୋ। ଖ, ଖ, ଖ। ହେନ୍ତି ନାଇଁ। ଖାଇମି ବୋଲି। ଖରାପ ରେ ବିଖି ଦିଅ ନା। ଏ କଞ୍ଚା ମରିଚ ଦୁରେ। ହଁ, ଖାଇଦିଅ, ଖାଇଦିଅ, ଖାଇଦିଅ। ଆର୍ ଗୁଟେ ମୁଇଁ ଆନିଛେଁ କଲା ଅଙ୍ଗୁର, ଅଛେ କି ନ ଦେଖ। କଲା ଅଙ୍ଗୁର ପୁରା, କଲା ଅଙ୍ଗୁର କି ମିର୍ଚାରେ ଅଛେ। ଧୋଇ କରି ଆନ, ଧୋଇ କରି ଆନ, ଧୋଇ କରି ଆନ ଏଟା। ଧୁଇ ଯାଉଛେଁ। ନାଇଁ ଧୋଇଲେ ନି ଖ। ଧୁଇ ଯାଉଛେଁ। ଧୋଇ ଯାଉଛେଁ ତାହା। ଧୁଉଛେଁ ହୋ, ଏତେ ଅବିଶ୍ୱାସ କରସନ୍ ମା, ଇ ଲୋକ୍ ଗୁଟେ। ପୁରା ଖାଇବାର୍ ଲାଗି ବେଲେ ନେଖେ ଟାକି ଥିଲା ନା କେତେବେଲେ। ମରି ପଡୁଛି ନା। କେତେବେଲେ ଆନିଦେଲେ ଖାଏତି, କେତେବେଲେ ଆନିଦେଲେ ଖାଏତି। ବୁଝଛ? ବୁଆ, ଖୁବ୍ ମିଠା ହୋ। ଆରୁ? ରେଟ୍ ବି ସେମିତି ହେ। 120 ଟଙ୍କା। ଖଟା ଲାଗ୍ସି ବୋଲୁଥିଲି। ଆସ, ଆସ, ଆସ। ମକେ ବି ଦୁଇଟା ଖୁଆ। ବସ। ଇନ କିନି ଆୟୁଆଂଶିକା ବାହାରେ ଖେଲୁଛନ୍, ଆର୍ ଇଟା ଦେବ୍ ଆର୍ ମୁଇଁ ଅଙ୍ଗୁର ଖଉଛୁଁ ବୋଲେ ତ ବହୁତ୍ ଟି ମିଠା, ଲେକିନ୍ ବହୁତ୍ ଟି ମିଠା। ଯେନ୍ ଆମର୍ ଗ୍ରୀନ୍ କଲର୍ର ଅଙ୍ଗୁର ନାଇଁ କେଁ, ସେ ଅଙ୍ଗୁର ବି ବହୁତ୍ ଟି ମିଠା ଲାଗୁଥିଲା। ତ ଇଟା ଦେବକେ ଖୁଆଇ ଦଉଥିଲି, ମୁଇଁ ଖାଉଥିଲି, ଦେବକେ ଖୁଆଇ ଦଉଥିଲି, ମୁଇଁ ଖାଉଥିଲି। ଜାଣା ବି ହଉ କିନି ଆମ ଘରେ ଏନ୍ତା ହିଁ ହେସି, ମୁଇଁ ଖାଏସି, ଦେବକେ ଖୁଆଇ ଦେସି, ମୁଇଁ ଖାଏସି, ଦେବକେ ଖୁଆଇ ଦେସି। ଲୋକ୍, ଆମର୍ ଗାଁ ଲୋକ୍ ଦେଖିକରି କାଁ ବୋଲୁଥିବେ କିନି ଇଟା ଅଇଁଠାଟା ଖଉଛନ୍ ବୋଲିକରି। ଅଇଁଠା ନାଇଁସେ ବୋଲ ତ, ଇଟା ଦେବ୍ ଅଲଗାଟା ଖଉଛନ୍, ମୁଇଁ ଅଲଗାଟା ଖଉଛେଁ। ଥୋଡ଼ି ନା ଆମେ ଦୁଇ ଜଣ ଫାଲ୍ କରି କରି ଖଉଛୁଁ କେଁ। ଦୁନିଆ ଜାନିଛେ, ଲେକିନ୍ ସ୍ୱାମୀ ସ୍ତ୍ରୀ ଭିତରର୍ କଥା ଦୁନିଆ ଜାନିଛେ, ହେଲେ ଦୁନିଆ ଲୋକର୍ ସାମ୍ନାରେ କିନି ଅଇଁଠା ନାଇଁ ଖାନ୍ ହେ। ଲେକିନ୍ ଆଏଜ୍ କାଲ୍ ଯେନ୍ଟା ଆମେ ଫିଲ୍ମରେ ଦେଖୁଛୁଁ, ସେଟା ରିଅଲ୍ ଲାଇଫ୍ରେ ବି ହଉଛେ, ଲେକିନ୍ ସେଟା ଫିର୍ ବି ଲୋକ୍ ଭାବସନ୍ ଯେ ଅଇଁଠା ଖଉଛନ୍, ଲେକିନ୍ କାଁ କରବ, ହେଲେ ବହୁତ୍ଟେ ମିଠା ଅଛେ ବୋଲ ତ। ତ କିଏ ଆଗେ ଖାଇସାରବା ବୋଲିକରି ଇଟା ଚ୍ୟାଲେଞ୍ଜ ଚାଲିଥିଲା। ତ ମୁଇଁ ଆଘ ଖାଇଦେଲି ଚପ୍ ଚପ୍। ମୋର୍ ତ ଜାନିଛନ୍ ଫିର୍ ଚୁଟି ମୂଷା ବାଗି ଦାଁତ୍ ଥିସି, ତ ହେଥିର୍ ଲାଗି ଚଟର୍ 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 ମୁଇଁ ଖାଇଦେସି। ଆରୁ ଓହୋ ହୋ, ଇଟା ଆମର୍ ଦେବ୍ ବାବୁ କିନି ପାଚଲା ନାକେ ବେଲ୍ ବୋଲି ଠଉକଉଥିଲେ ବୋଲ ତ। ତ ଇନ ଦେଖନ୍, ମୋର୍ ଯେନ୍ ତୁନ୍ଟା କଷିଦେଲି, ଆରୁ ଇଟା ଆଲୁ ଆର୍ ମୁନଗା ସିଝି ଆସିଥିଲା ନା, ବସ୍ ଟିକେ ଥିଲା, 90%, 80% ଏନ୍ତା ସିଝି ଯାଇଥିଲା ନା, ତ ସେଥିର୍ ଲାଗି ଇନ ଦେଇଦେଲି ମୁଇଁ ଚଣା, ଆର୍ ଚଣାରେ ପାଏନ୍ ବିଲକୁଲ ନାଇଁ ଦେବାର୍। ପାର୍ସଲଟେ ଆନି ଯାଇଥିଲି। ଚାଲନ୍ ଦେଖମା ଫିର୍ କେନ୍ତାଟା ଆସିଛେ ଯେ। ହେଲେ ଆନବାର୍ କିନି ଆମର୍ ଗାଁ ତକ୍ ଆନିଦେବା କେ 100 ଟଙ୍କା ଫିର୍ ଚାର୍ଜ ନେଲା। 410 ଟଙ୍କିଆ ଡ୍ରେସ୍, ସେଥି ଫିର୍ 100 ଟଙ୍କା ଚାର୍ଜ, 510 ଟଙ୍କା ଚୁନା ଲାଗିଛି। ଚାଲ କାଢ଼ମା, ଦେଖମା କେନ୍ତାଟା ଅଛି। ତ ଧୈର୍ଯ୍ୟ ନାଇଁ ଥିଲା, ତ ଆସୁନ୍ ଧାପ୍ କେ ମୁଇଁ ଖୁଲି ପକାଲି ସେ ଡ୍ରେସ୍ ଆର୍ ଦେବ୍ କେ ବି ଦେଖେଇଦେଲି କେନ୍ତା ଲାଗୁଛେ ବୋଲିକରି। ପହଲା ତ ଦେବ୍ ବାଖନୁଥିଲେ, ହେଲେ ପଛେ ଭଲ୍ ଲାଗୁଛେ ବୋଲିଥିଲେ। ତାରପରେ ଏଇଟା ମୁଇଁ କଷି ହେଇଯାଇଥିଲା ନା, ଇନ ପାଏନ୍ ଦେଲି। ତାପରେ ଯାଇ ଚାଲନ୍ ଫିର୍ ଆପଣମାନଙ୍କୁ ବି ଘାଏ ଦେଖାସେ। ହଁ, ଆପଣମାନଙ୍କୁ ବି ଆଗରୁ ଦେଖିଛନ୍, ଲେକିନ୍ ଫିର୍ ବି ମୋର୍ ତରଫରୁ ଘାଏ ଦେଖନ୍। ତ ଇନ ଦେଖନ୍, ଇଟା ହଉଛେ ସେ ଡ୍ରେସ୍ ଯେନ୍ଟା କି ବହୁତେ ସୁନ୍ଦର ଲାଗ୍ସି ଆର୍ ମତେ ବହୁତ ଦିନରୁ ଇଚ୍ଛା ଥିଲା ବୋଲ ତ, ଲେକିନ୍ ଆଜି ଯାଇକରି ମତେ ମିଲଲା। ଇଟା କିନ୍ତୁ ମୋର୍ ଝିଆରୀ ବି ପସନ୍ଦ କରିଥିଲେ, ମତେ ଦେଇଦିଅ ବୋଲୁଥିଲେ। ତ ମୁଇଁ କହିଲି ତାଙ୍କର୍ ଲାଗି ବି ଗୁଟେ, ତମର୍ ଲାଗି ବି ଗୁଟେ ମଗେଇଦେମି, ଲେକିନ୍ ଟିକେ ପଇସା ହଉଛନ୍, ପଇସା ପତର ସର୍ଟେଜ୍ ଚାଲିଛେ ଏଇନେ। 400 ଟଙ୍କା ବି ଏବେ ମୋର୍ ପାଖେ ନାଇଁ ବୋଲ ତ, ଟିକେ ଦରିଦ୍ର ହେଇଯାଇଛେ, କାଁ କରବ। ତ ଇଟା ଗୁଟେ ଲାଲ୍ କଲର୍ ଅଛି, ଯେନ କି ଡ୍ରେସ୍ ବୋଲ ତ, ଇଟା ପ୍ୟାଣ୍ଟ, ଇଟା ହ୍ୱାଇଟ୍ କଲର୍ ରେ ଅଛେ। ଇଟା ବର୍ଡର କେତେ ମସ୍ତ, ପୁରା ଠିକରି ଠିକରି ଚିହ୍ନା ଅଛି, ଯେନ୍ଟା କି ବହୁତ ଭଲ୍ ଲାଗୁଛେ। ଆରୁ ଇଟା ଡ୍ରେସ୍ ବି ବହୁତ ଭଲ୍ ଲାଗୁଥିଲା। ଯେନ୍ ଫୁଲ୍ ଅଛେ, ଯେନ୍ ଧଡ଼ି ଅଛେ, ଆର୍ ଯେନ୍ ରାଜସ୍ଥାନୀ ପ୍ରିଣ୍ଟ ଅଛେ, ତ ସେଟା ବହୁତ ସୁନ୍ଦର ଲାଗୁଥିଲା। ତ ଇଟା ରଖିଦେମା ନା। ଆରୁ ଚାଲନ୍ ଫିର୍ ବନାବା ଷ୍ଟାର୍ଟ କର୍ମା ମୁଆଁ ପିଠା। ଇଟା ତ ଭେରାଇଟି ଭେରାଇଟି ବନସି। ଦେଖ, ଆମେ ପତର୍ ଦେଇକରି ପୁଡ଼ାମା ବେଲେ ବି ଗୁଟେ ପିଠା ବନସି, ସେଟା ଟଠା ପିଠା, ପୋଡ଼ ପିଠା। ଆରୁ ଗୁଟେ କଢ଼େଇରେ ଅଳ୍ପ ଅଳ୍ପ ତେଲ୍ ଦେଇକରି ସେନ କିନି ପିଠଉ ଦେଇକରି ସେଟାକେ ହାଲକା ଆଞ୍ଚରେ ଯଦି ପକାବ, ସେଟା ବି ଗୁଟେ ଭେରାଇଟିର ପିଠା ହେସି। ଆର୍ ଇଟା ଗୁଟେ ପିଠା ଯେନ୍ଟା କି ଇନ ଗଞ୍ଜରେ ମୁଇଁ ପାଏନ୍ ତପେଇ ଦେଇଛେଁ, ତାର୍ ଉପରେ ଦୁଇଟା କପଡ଼ା ବାନ୍ଧି ଦେଇଛେଁ। ତ ଇଟା ଗୁଟେ ପ୍ରକାର ପିଠା ବନସି। ତ ଏନ୍ତା ଭେରାଇଟିରେ ବହୁତ ପ୍ରକାର ବନସି। ଇଟାକେ ଇଡଲି ଛାଞ୍ଚରେ ବନାଲେ ବି ହେସି, ଗିନାରେ ବନାଲେ ବି ହେସି। ଆପଣମାନଙ୍କର ଇଚ୍ଛା, ଯେନ୍ତା ଭେରାଇଟିରେ ବନେଇ ପାରବେ, ଲେକିନ୍ ପ୍ରିପାରେସନ୍ ସେମ୍ ହେଇଥିସି। ତ ଚାଲନ୍ ଷ୍ଟାର୍ଟ କର୍ମା। ଇନ ମୁଇଁ ନେଇଛେଁ ନଡ଼ିଆ, ଯେନ୍ଟା ଗ୍ରାଇଣ୍ଡିଙ୍ଗ କରିଦେନି, ପୁରା ମସ୍ତ ସେ କୁର୍ନି ଥି କୁର୍ଲା ହେଇଛେ। ଏନ ନେଇଛେଁ ଗୁଡ଼୍, ତାର୍ ସାଙ୍ଗେ ନେଇଛେଁ ଚିନି, ଆରୁ ଡ୍ରାଏ ଫ୍ରୁଟ୍ସ କି ଇଲାଇଚି, ଏନ୍ତା ଜିନିଷ୍ କିଛି ବି ନାଇଁ ମିଲଲା, ଦୁକାନ ଯାଇଥିଲି। ତ କିଛି ବି ନାଇଁ ଦିଅନ୍, ଆପଣମାନଙ୍କର ଚଏସ୍, ଆପଣମାନେ ଯଦି ରଖିଛନ୍ ବେଲେ ଦେଇପାରବେ। ଏଇଟା ଦେଖନ୍, ପିଠଉ ବାଟି କରି ରଖିଥିଲି। ବହୁତ୍ ମୋଟା ନାଇଁ କରବା। ତ ଇନ ଚିନି ଟିକେ ଦେମି, ଯେନ୍ଟା କି ପିଠଉ ଟିକେ ମିଠା ଲାଗ୍ବା ବୋଲେ ତ। ଆମେ ଟିକେ ଅଧିକା ମିଠା ଖାଏସୁଁ କିନି, ଯଦି ଆପଣମାନେ କମ୍ ମିଠା ଖାଏସନ୍ ବୋଲେ ତ ହେଇଯିବା। ଆର୍ ଚିନି ବିଲବାର୍ ତକ୍ ଇଟାକେ ଗୁଲି କରି ରଖିଦେଇଛି, ଯେନ୍ଟା କି ଚିନି ବି ଟିକେ ମେଲ୍ଟ ହଉଥିବା କି। ଇନ ଭାଜ୍ମା ନଡ଼ିଆ। ତ ଇନ ଜଷ୍ଟ ଗୁଟେ ଚାମଚ ବାଗି ତେଲ୍ ଦେଇଛେଁ। ଆରୁ ଗ୍ୟାସ୍କେ ସ୍ଲୋ କରିକିନା ଏଟାକେ ଭାଜ୍ମା। ଆର୍ ଇଟା କିନି ସେ ପୁରା କଞ୍ଚା ନଡ଼ିଆ କିନି, ତ ଯେତେବେଲେ ଗ୍ରାଇଣ୍ଡରରେ କିନି ଟିକେ ଗ୍ରାଇଣ୍ଡିଙ୍ଗ କରିଦେଲା କି ପୁରା ସେ ପାଣିଆ ପାଣିଆ ଟାଇପ୍ ଲାଗୁଥିଲା, ଏଇଟା ପୁରା ସେ ଢେଣା ହେଇଯାଉଥିଲା। ତ ସେଥିର୍ ଲାଗି ଏଟାକେ ଭଲ୍ କରି ଟିକେ ଭାଜି ଦେମି। ବେଶୀ ଟାଇମ୍ ତକ୍ ତ ନାଇଁ ଭାଜେ, ଲେକିନ୍ ଇଟାକେ ଡ୍ରାଏ ନଡ଼ିଆ ହେଲେ କିନି ଆର୍ ଟିକେ ଭଲ୍ ହେସି। କଞ୍ଚା ନଡ଼ିଆ ଟିକେ ଭଲ୍ ନାଇଁ ହୁଏ ବୋଲ ତ, ସେ ଗ୍ରାଇଣ୍ଡିଙ୍ଗ କରିଦେଲେ ବି ଭଲ୍ ନାଇଁ ହୁଏ କି ରେତିଲେ ବି ଭଲ୍ ନାଇଁ ହୁଏ। ରେତିଥିଲେ ହେଇଥିତା, ହେଲେ ମୁଇଁ କିନି ନାଇଁ ରେତିଲି ଅଲସି କରି ସେ ରେତବାର୍ ଥି। ଆରୁ ଇଟା ଟିକେ କରି ଭାଜି ଦେଲା ପରେ କିନି ଯେନ୍ତା କଢ଼େଇରେ ଟିକେ ଟିକେ ଲାଗୁଥିଲା, ସେତେବେଲେ ମୁଇଁ ଦେଲି ଗୁଡ଼୍। ଆର୍ ଗୁଡ଼୍ ଟିକେ ବେଶୀ ଦେଇଛେଁ, କାରଣ ଆମେ ଟିକେ ବେଶୀ ମିଠା ଖାଏସୁଁ, ଆର୍ ଯେନ୍ଟା କି ଆପଣମାନଙ୍କୁ କହେଲି। ତ ଗୁଡ଼୍କେ କିନି ବିଲବାର୍ ଲାଗି ବହୁତ୍ ଟାଇମ୍ ଲାଗଲା। ମୁଇଁ ବେଲେ ଟିକେ ଗୁଣଗୁଣି କରି ନାଇଁ ଚୁପିଥିଲି କିନି, ସେଥିର୍ ଲାଗି ଇଥର ହେମଦସ୍ତାଟେ ଆନ୍ମି, ଯେନ୍ଟା କି ଗୁଣଗୁଣି କରି ସବୁଟା ଚୁପି ହେବା ଘ କିନି, ହେମଦସ୍ତାରେ କୁଟ କୁଟା କରି କୁଟିଦେମି। ତ ଇନ ଦେଖିପାରୁଥିବେ, ପୁରା ପାଏନ୍ ପାଝରି ଯାଇଛେ, ଯେନ୍ଟା କି ଗୁଡ଼୍ର ପୁରା ତେଲିଆ ତେଲିଆ ଟାଇପ୍ ଦିଶୁଛେ, ହେଲେ ଏଟା ସବୁ ଗୁଡ଼୍ ଏ ବୋଲ ତ। ତ ଏଟାକେ ଟିକେ ଭାଜିଦେମା, ପୁରା ଡ୍ରାଏ କରି ତ ନାଇଁ ଭାଜି ହୁଏ ନା, ପୁରା ଡ୍ରାଏ ତ ନାଇଁ ଏଖା ହୁଏ, ଏନ୍ତା ହିଁ ଥାଉ। ଶୀତଲ୍ ହେଲା ପରେ ଟିକେ ଡ୍ରାଏ ହେଇ ବି ଯିବା କହ କିନି, ହେଲେ ନାଇଁ ହଉଛେ ବୋଲ ତ। ତ ଇନ ଏଟା ଗଁ ଗଁ ଗର୍ଜି ଗଲାନା, ତ ଏବେ ଟିକେ କରି ଡକିବା, ସେ ଆଗରୁ ଆମେ ଯେନ୍ଟା ପ୍ରିପାରେସନ୍ ଅଛି ସେଟା କରି ପକାମା। ତ ଇନ ତ ହେନ୍ତା ବି କିଛି ଦେବାର୍ ନାଇଁ ପଡ଼େ, କପଡ଼ା ତ ବାନ୍ଧି ଦେଇଛେଁ, ଟିକେ ଖାଲଚୋ କରିଦେଇଛେଁ ବୋଲ ତ, କାହିଁକି ପିଠଉ ଦେଲେ ଟିକେ ଗାଢ଼ା ହେବା ନାଇଁ, ଫେଲ୍ ଯିବା ବୋଲି। ଆରାମସେ ଆହିସ୍ତା ଆହିସ୍ତା କରି ଇଟା ରୁକିଦେଲି, ଆରୁ ଟିକେ ପେହେରେ ପେହେରେ ଦେଲି ବୋଲ ତ, ଯେନ୍ଟା କି ସବୁ ସାଇଡ଼୍ରୁ ପୁରା ହେବା ବୋଲିକରି। ଆରୁ ଇଟା କିନି ପାଏନ୍ ପୁରା ଦେଇଦେବା କି କିନି ପୁରା ପାଏନ୍ ଖଲ୍ ଖଲ୍ ଡବକି ଗଲା। ତ ଇଟା ଗଲବାର୍ ଚାନ୍ସ ବି ନାଇଁ ଥାଏ, କାରଣ ଦୁଇଟା କପଡ଼ା ବାନ୍ଧିଛେ। ଗୁଟେ କପଡ଼ା ପହଲା ବାନ୍ଧଲି, ତାର୍ ପରେ ଫେର୍ ତାର୍ ଉପରେ ଗୁଟେ କପଡ଼ା ଦେଲି, ଯେନ୍ତା କି ଇ ପିଠାଟା ହିଟାବାକେ ସହଜ ହେବା ବଲ। ତ ତଲର୍ଟା ଥିବା ବେଲେ କିନି ଉତ୍କିବାକେ, ହିଟାବାକେ ପାଏନ୍ ଚୁବଲି ବି ହେଇଯାଇପାରେ, ତ ସେଥିର୍ ଲାଗି। ଆର୍ ତାର୍ ଉପରେ କିନି ଆରାମସେ ଆରାମସେ କରି ଯେନ୍ ସେ ଗୁଡ଼୍ କେ ଯେନ୍ ନାଇଁ ଥିଲା କେ ଗୁଡ଼୍ ଆରୁ ନଡ଼ିଆର ପୁର୍, ତ ସେଟାକେ ଇନ ଦେଇଦେଲି। ତ ଦେଖବାରେ କେତେ ସୁନ୍ଦର ଲାଗୁଛେ କହ କିନି। ଦେଲା ପରେ ଇନ ଦେଲି ତାର୍ ଉପରେ ଆର୍ ଟିକେ ପିଠଉ, ଯେନ୍ତା କି ଇଟା କଭର୍ ହେଇଯିବା ବୋଲି। ଆରୁ ଇଟା କିନି ଗିନାରେ ବନାଲେ ବି ବହୁତ୍ ବଢ଼ିଆ ହେସି, ଆରୁ ପୁରା ସେ ଚକୋଲେଟ୍ କେକ୍ ବାଗି ଲାଗ୍ସି। ମୁଇଁ ବନେଇଥିଲି ବୋଇଲେ ତ ବହୁତ୍ ଟେଷ୍ଟି ଲାଗୁଥିଲା ସତେ। ଆପଣ ବିଶ୍ୱାସ କରନ୍ କି ନାଇଁ କରନ୍, ଲେକିନ୍ ବହୁତ୍ ଟେଷ୍ଟି ଲାଗୁଥିଲା। ତ ଇଟା ଖାପି ଦେମା, ଦେଖମା ଟିକେ ପରେ। ନା କାଁ ସେ ଦେଖି ଦେଖୁଁ ହେଲେ ବହୁତ ଟାଇମ୍ରୁ ବସିଛେ ତ ବସିଛେ। ଚଖୁ ଟିକେ ଗୁବି ଦେଖମା, ଲାଗୁଛେ କି ନାଇଁ ଯେ ଚଖୁତି। ଲାଗୁଛେ ଟିକେ ଟିକେ ଯେ, ବନ୍ଦ କରି ଦେଇଥିମି ନା କେଁ? ଆପଣଙ୍କୁ ପଚାରୁଛେ ମୁଇଁ ବି ଅଜବଟା। ବନ୍ଦ କରିଦେଇଥାଉଁ, ଗରମ କେ ହେବା ନାଇଁ ହେବାର୍ ହେଲେ କିନି ଥଣ୍ଡା ହେବାର୍ ତକ୍ ଜଗମା। ତ ଇନ ଦେଖନ୍, ପୁରା ମୁଆଁ ପିଠା ପୁରା ଥଣ୍ଡା ହେଇଗଲା। ଥଣ୍ଡା ହେଲା ପରେ କିନି ମଝିରେ ପୁରା କଟ୍ ଲାଗିଗଲା ବୋଲ ତ ମତେ ଅସୁନ୍ଦର ଲାଗଲା। ଆରୁ ଯେନ୍ଟା କି ମୁଇଁ ଫଟୋ ଘିଚିମି ବୋଲି କରି କିନି ସୁନ୍ଦର ଲାଗବା ବୋଲି କରି ଦେଇଥିଲି। ସେ ଯେନ୍ କିନି ଅଙ୍ଗୁର ପୁର୍ କେତେ ସୁନ୍ଦର ଲାଗୁଥିଲା ଦେଖଲା ବେଲକେ। ଆପଣମାନେ ଥମ୍ବନେଲ୍ରେ ଫଟୋ ଦେଖି ବି ଥିବେ। ଯେତେବେଲେ କିନି ହିଟେଇ ଦେଲି କିନି, ଏନ୍ତା ରଖିଦେଲି ତ ଫାଲ୍ ହେଇଗଲା କି ଭଲ୍ ନାଇଁ ଲାଗଲା। ଫିର୍ ବି କିନି ଦେଖବାରେ କାଣା ଅଛି, ଖାଇବାରେ ଟେଷ୍ଟ ଲାଗୁଥିଲେ ତ ହେଲା ଆରୁ କହ। ତ ଦେଖବାରେ ତ ବହୁତ ୟମି ୟମି ଲାଗୁଛେ। ତ ଖାଏମା ଆର୍ ଦେଖମା କେନ୍ତା ଲାଗୁଛେ। ଏଟାକେ ପହଲା ପିସ୍ ପିସ୍ କରି କାଟି ଦେସି ଆରୁ କାହାକେ ନାଇଁ ଦିଏନା, ମୋର୍ ସାଙ୍ଗ ତ ନାଇଁ ନା ବୋଲ ତ ମୋର୍ ଝିଆରୀକେ ବସ୍ ଖାଲି ଦେମି, ଆର୍ କାହାକେ ଦେମି ତାହେଲେ କହ କିନି। ତ ବହୁତ ବହୁତ ଟେଷ୍ଟି ଦିଖୁଛେ। ଚାଲନ୍ ଫିର୍ ଦେବକେ ଖାଇ ଟେଷ୍ଟ କରାମା କେନ୍ତା ଲାଗୁଛେ, ଦେବକେ ପଚରାମା ଚାଲନ୍। ଟିକେ ଟେଷ୍ଟ କରି କରି ବତାବ ତ କେନ୍ତା ବନିଛି। ଇ ସାଇଡ୍ ଟିକେ ଖ। ୱାରେ। ଭଲ୍ କରି କହ, ଜାନିଛ ତ କେନ୍ତା ଲାଗୁଛେ ବୋଲି। ଆଉ ମିଛ୍ ନାଇଁ କହେବ। ପୁରା ଟେଷ୍ଟି, ଟେଷ୍ଟ କି ଟେଷ୍ଟ। ଲୋକ୍ ଖାଇଲା ବେଲେ ହାତ୍ ଚାଟି ଖାଇବା ଅଛେ। ଭଲ୍ ଲାଗୁଛେ ଲେକିନ୍। ମତେ ଟିକେ, ମତେ ଟିକେ। ବହୁତେ ଟେଷ୍ଟି, ବହୁତେ, ବହୁତେ ଟେଷ୍ଟି ଲାଗୁଛେ। ଆରୁ ବିଲକୁଲ ବି ମୋଟା ନାଇଁ ଲାଗ୍ବାର୍, ଯେନ୍ତା ହାର୍ଡ ନାଇଁ, ହେନ୍ତା ନାଇଁ ବନବାର୍, ପୁରା ସଫ୍ଟ ବନିଛେ। ପୁରା ମାନେ ଶବ୍ଦ ନାଇଁ ନା। ଟିକେ ଇଲାଇଚି ପାଉଡର, ଟିକେ ସୋଫ୍ ପାଉଡର, ଡ୍ରାଏ ଫ୍ରୁଟ୍ସ ଟିକେ ହେଇଥିଲା, ଟିକେ ଭଲ୍ ଲାଗିତା, ଲେକିନ୍ ଫିର୍ ବି ଲାଜବାବ ସ୍ୱାଦ ଲାଗୁଛେ। ତ ଚାଲନ୍ ଫିର୍ ଭିଡ଼ିଓଟା ଇନ ଶେଷ କର୍ମା, ଦେଖା କର୍ମା ଫିର୍ ଗୁଟେ ଭିଡ଼ିଓରେ। ସେତେ ଟାଇମ୍ ତକ୍। Thank you, thank you.